ଓ ରବି। ପାଖରେ ହାତେ ଆନଲେ ନ। ରବି। ହଁ। So hello friends, welcome back to my new vlog. କେନ୍ତା ଅଛ? I Hope ସବ୍ ଭଲ୍ ଥିବ, ମଜା କରୁଥିବ। ଆମେ ମଜା କରୁଛୁଁ। ଫିର୍ ଥରେ ନୂଆ ବ୍ଲଗ୍‌ରେ ସ୍ୱାଗତ ଆପଣମାନକେ। ତ ଆଜିର ବ୍ଲଗ୍‌ରେ ଦେଖାଇ ମୁଇଁ କାହିଁ ଆଇଛେ। ତ ଆଜିର ବ୍ଲଗ୍‌ରେ ବନେଇ ରହ କଣ୍ଟିନ୍ୟୁ। ତ ଫିଲହାଲ ମୁଇଁ ଘରେ ନି ନ, କେନେ ଆଇଛେ ମୁଇଁ ଦେଖଉଛେଁ। ତ ଫିଲହାଲ ମୁଇଁ ବଲାଙ୍ଗୀର ଆଇଛେ, ଆଉ କାଏଁଥି ଲାଗି ଆଇଛେ ମୁଇଁ ଦେଖାଇ ଆପଣମାନକେ। ଫିଲହାଲ ମୁଇଁ ଗାଡ଼ିରେ ଅଛେଁ। ତ ଫ୍ରେଣ୍ଡସ୍, ବିନା ଡେରି କରି ବ୍ଲଗ୍‌କେ ଷ୍ଟାର୍ଟ କର୍ମା, ଚାଲ। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍‌ରେ ଦେଖାମି କି କେନ୍ତା ରୋଡ ମାର୍କିଂ ହେସି ଆଉ କାକେ ମେସିନ୍ ମାନେ ରହୁଛେ ସେଠି, ଆଉ କେନ୍ତା ମାର୍କିଂ ହେସି। ତ ବ୍ଲଗ୍‌କେ ଦେଖୁଥ କଣ୍ଟିନ୍ୟୁ। ତ ଫ୍ରେଣ୍ଡସ୍, ଆପଣମାନକେ ପହେଲା ମୁଇଁ ଦେଖାବି କେନ୍ତି ଆମେ ମାର୍କିଂ କରସୁଁ ଆଉ କେନ୍ତା ମେସିନ୍ ରହିଛେ। ଦେଖ ଯେ, ହଉଛେ ଆମର ମାର୍କିଂ ମେସିନ୍, ଯେନ୍ତି ଆମେ ରୋଡରେ ମାର୍କିଂ କରସୁଁ, ଦେଖିପାରୁଥିବ। ସବୁ ମେଟେରିଆଲ ଅଛେ। ଇଆଡ଼େ ଦେଖିପାରୁଥିବ, ଏଟା ଗ୍ୟାସର ଲାଗିଛେ, ଏଟା ଜଲିଛେ ଏନ୍ତା, ଏଠି ମାର୍କିଂ ହେସି ଏଟା। ଆଉ ଏଟା ଗ୍ୟାସ ବି ଲାଗିଛେ। ଆଉ ଗୋଟେ ଜିନିଷ ଦେଖୁଛେଁ, ଚିନି ଥିସି। ଏଟା ଚିନି ନୁହେଁ, ଏଟା ଗ୍ଲାସଫିଟ୍ କହେସନ୍, ଯେନ୍ଟା କି କାଚ୍ ଗୁଣା ରହେ। ଆଉ ଏଟା ମାର୍କିଂ କରି ସାରଲା ବାଦ ଯେନ୍ ରାତି ଗାଡ଼ିଟା ଚଲସି, ତ ହେଟା ଲାଇଟିଂ ମାରି ଦିଶସି। ତାରପରେ ଅଛେ ଇଆଡ଼େ ଆମର ଗୁଟେ ମେଲ୍ଟର ମେସିନ୍ କହେସନ୍, ଥି ସବୁ ମାଲ ମେଟେରିଆଲ ବନସି ଗରମ ହେଇକିରି। ଆଉ ଇନୁ ଆସିକିରି ଏଥି ଭରା ହେସି, ଆଉ ଇନୁ ବି ଟିକେ ଗରମ ହେସି। ତାର ବାଦେ ଇଟା ନା ଗରମ ହେଇ ସାରଲା ବାଦ ଏଥି ବାହାରସି, ଆଉ ଇନୁ ମାର୍କିଂ ଷ୍ଟାର୍ଟ ହେସି। ତ ବଲାଙ୍ଗୀର ନେ ଏଟା ଅଟକି ଯାଇଛନ୍, ଦେଖି ପାରୁଥିବେ ରୋଡ, ଲୋକାଲ ରୋଡ ହେ। ଆଉ ଇନୁ ଆମର ମାର୍କିଂ ହେବା। ତ ଏଥିରେ ଗୁଟେ ଏନ୍ତା ଡିଜେଲ ମେସିନ୍‌ଟେ ଲାଗିଛେ, ଯେନ୍ଟା କି ଆମର ମେଟେରିଆଲଟାକେ ମିକ୍ସିଂ କରସି। ଦେଖି ପାରୁଥିବେ ନା, ଘିନୁଥିସି, ରାଉଣ୍ଡ ରାଉଣ୍ଡ ଘିନୁଥିସି, ଆଉ ଏନ୍ତା ମିକ୍ସିଂ କରୁଥିସି। ଆଉ ଦେଖୁଛେ କେନ୍ ମେଟେରିଆଲଟା ଏଥି ଲାଗ୍ସି। ଦେଖି ପାରୁଥିବେ ଏଟା ବସ୍ତାରେ ଅଛେ, ଆଉ ଏଟା ପୁରା ଚୁନ୍ ମାରି ଦିଶସି, ଏଟା କହେସନ୍ ଥର୍ମୋପ୍ଲାଷ୍ଟିକ୍, ଯେନ୍ଟା କି ଆମର ଏଇ ମେସିନ୍‌ରେ ଭରା ହେବା, ଆଉ ଏଥି ଏତ୍କି ଡିଗ୍ରୀରେ ମାନେ ଗରମ କରାହେବା, ମାନେ ଏଟା ଯେନ୍ ପାଉଡର ବାଗିର ଅଛେ, ଏଟା ପୁରା ପିଘଲି ଯିବା। ତ ଦେଖି ପାରୁଥିବ, ଆମର ମେଟେରିଆଲଟା ପୁରା ପାଉଡର ଫର୍ମରେ ଥିଲା, ଏଖେନ୍ ପୁରା ତରଲିକିରି ବାହାରୁଛେ, ପୁରା ଫୁଲ୍ ଡିଗ୍ରୀରେ ଏଟା ଗରମ କରାହେସି। ଏଟା ଏଖେନ୍ ପୁରା ରେଡି ଅଛେ ମାର୍କିଂ କରବାର୍ ଲାଗି। ଏଟା ସେ ମେସିନ୍‌ରେ ଭରା ଅଛେ, ଆଉ ଏଥି ତବୁ ଦିଶି। ତ ଫିଲହାଲ ଏଟା ଏଜ୍ ଲାଇନ୍ ମାରୁଛୁଁ, ଦେଖି ପାରୁଥିବ। ଏଜ୍ ଲାଇନ୍, ସାଇଡ୍ ଲାଇନ୍ ମାରୁଛେ, ଏଟା ସେଣ୍ଟର ଲାଇନ୍ ବି ମାରୁ, ଇଆଡ଼େ ଅଛେ। ଏଟା ରସି ଲଗାଲା ହେଇଛେ। ଏଟା ସବୁ ସାଇଡ୍ ଲାଇନ୍ ମରା ହଉଛେ ରସି ଲଗେଇକିରି। ତ ଏଟା ଦେଖି ପାରୁଥିବ, ହନୁଗୁରା ଏଟା ଗଛେ ଅଛନ୍। ଏଟା ଆମେ କାମ କରୁଥିନୁ, ସାଇଡ୍‌ରେ ଥିଲେ ଏରା। ଏଟା ଖରା ମାସ ଏଟା ବୁଲୁଛନ୍, ଏଟା ଖାନା ପିନା ବି ନି ମିଲୁଛେ ଲାଗୁଛେ। ଏଟା ଜଙ୍ଗଲ ଜୁଙ୍ଗଲା ତ ପୁଡ଼ିଗଲା, ଏଟା ସବୁ ଏଟା ଆସିକିରି ଏଖେନ୍ ରୋଡ ସାଇଡ୍‌ରେ ବୁଲୁଛନ୍। ଦେଖି ପାରୁଥିବ କେତେ କେତେ ହନୁ ଅଛନ୍, ଏରା ଥି ବସିଛନ୍, ଅଧା ଗଛେ ବି ଅଛନ୍। ଆଉ ଗଛେ କାଣା କାଣା ଖାଉଛନ୍ ବାଗିର୍ ଲାଗୁଛେ। ଦେଖି ପାରୁଥିବ, ବଡ଼ ବଡ଼ ହନୁଗୁରା ଅଛନ୍, ଛୋଟ ଛୋଟ ଗୁରା ଅଛନ୍, ଆଉ ବି ଅଛନ୍। ଇଆଡ଼େ ଗଛେ ବି ଅଛନ୍, ଅଧା ଜଗିଛନ୍, ଏଟା ଅଧା ରୋଡ ପାର ହଉଛନ୍ ବୁଢ଼ା ହନୁଗୁରା। ଆଉ ଇଆଡ଼େ ଗୁଟେ ପାର ହଉଛେ ରୋଡ ଥି। ଆଉ ବି ଅଛନ୍। ଏଟା ଗୁଟେ ପାର ହଉଛେ। ଆଉ ବି ଗଛେ ଅଛନ୍, ହେରା ବି ଦେଖା ଶୁଖା ପାର ହଉଛନ୍। ବହୁତ ଅଛନ୍, 30 ଫୁଟ କେତେ ହେମେ। ଇଟା ହଉଛେ ଆମର ପିଚୁ ପ୍ଲାଣ୍ଟ, ଯେନ୍ଠାନେ କି ଆମେ ରହୁଥିଲୁ। ଆଉ ଇଟା ଦେଖି ପାରୁଥିବ, ଏନେ ବହୁତ ସାରା ଗାଡ଼ି ଅଛେ, ଆଉ ଇନୁ ବହୁତ ସାରା ଠିକା କାମ କରାହେସି। ରୋଡର ବି ହେସି, ପୁଲିଆ ମାନଙ୍କର ହେସି, ଆଉ ବହୁତ ସାରା ଯେନ୍ତା କି ଗାଁରେ ଛୋଟ ଛୋଟ କଂକ୍ରିଟ ରୋଡ ମାନ ସବକ ଇନ ଠିକାର କାମ ହେସି, ଆଉ ଏନେ ସବୁ ସାମାନ ରହେସି। ଏଟା ଅଛେ ଆମର ମାର୍କିଂ ଗାଡ଼ି, ଦେଖିବ ତ ଭିତରେ ମେଟେରିଆଲ ବି ଅଛେ। ଏଟା ଡିଜେଲ ମେସିନ୍ ଷ୍ଟାର୍ଟ କରୁଛୁଁ, ଏଟା ଏନ୍ କାମରେ ଗଲେ ଏଟା ଷ୍ଟାର୍ଟ କରି ଲାଗ୍ସି ଡିଜେଲ ମେସିନ୍। ସାଇଡ୍ ଲାଇନ୍ ଏଟା ଚାଲୁଛେ, ଦେଖୁଥ ମାର୍କିଂ ହଉଛେ, ଆଉ ଏଟା ପୁରା ରସିର ପୁରା ପଏଣ୍ଟର ଥି ଯାଉଛେ। ଏନ୍ତା ପୁରା ଧୀରେ ଧୀରେ ଯିସି, ଏନ୍ତା ମାର୍କିଂରେ ସ୍ପିଡ୍ ଗଲେ ନି ହୁଏ, ଧୀରେ ଧୀରେ କରିକି ଏନ୍ତା ନେସନ୍, ଏନ୍ତା ମାର୍କିଂ ହେସି। ଆଉ ଏଟା ଏନ୍ତା ରସି ଫସା ହେଇଛେ, ଏନ୍ତା ପଏଣ୍ଟର କହେସନ୍, ଏଟା ଆଗଲି ଯେନ୍ଟା ଲାଗ୍ସି, ଆଗକେ ଦେଖତେ ଦେଖତେ ଯେନ୍ ମେସିନ୍ ବାଲା ଦେଖତେ ଦେଖତେ ଯିସି, ନାହେଲେ ସାଇଡ୍ ହେଇସି। ଆଉ ଏନ୍ତା ମେଟେରିଆଲ ଏଟା ପଡୁଛି, ଏନ୍ତା ଗ୍ୟାସ୍ ଜଲୁଛି, ଗରମ ହେଲେ ଜଲସି। ଏଟା ଦେଖିପାରୁଥିବ, ଗ୍ଲାସ୍ ଫିଟ୍ ପଡୁଛେ, ତାର ଉପରେ। ଏଟା ଏଜ୍ ଲାଇନ୍, ସାଇଡ୍ ଲାଇନ୍ ମରା ହଉଛେ, ଆଉ ସେଣ୍ଟର ଲାଇନ୍ ବି ମରା ହେବା। ଏଟା ସରବା ହେଲେ ଇ ଯେତ୍କି ବି ରୋଡ୍ ମାନେ ମାରୁଛୁଁ, ସବୁଟା ନୂଆ ରୋଡ୍ ମାନେ ରିପେୟାରିଂ ହେଇଛେ, ଆଉ ଅଧା ଅଧା ରହିଛେ, ଆଉ ଅଧା ଅଧା ରୋଡ୍ ଅଛେ, ଆଉ ଏଟା ମରା ହଉଛେ। ମାନେ ଟିକେ ଛାଡ଼ି ଟିକେ ଛାଡ଼ି ଏନ୍ତା ଅଧା ଅଧା ଅଛେ, ଏଟା ମରା ହଉଛେ। ଯେତ୍କି ବି ନୂଆ ବନୁଛେ, ସବୁଟା ମରା ହଉଛେ। ଏନ୍ତା ଆଗକେ ଆଗକେ ମରତେଲ୍ ପଲଉଛୁଁ। ଦେଖିପାରୁଥିବ, ଗ୍ଲାସ୍ ଫିଟ୍ ପଡୁଛେ। ହଁ, ଧୀରେ ଧୀରେ ପଡୁଛେ ଗ୍ଲାସ୍ ଫିଟ୍, ତାର ଉପରେ ଚପକିସି। ଏଟା ରାତିରେ ଲାଇଟିଂ ହେସି, ରାତିରେ ଗାଡ଼ି ଆଇଲେ ଦିଶସି। ତ ଏଟା ସେଣ୍ଟର ଲାଇନ୍ ମରା ହେଇଛେ, ଦେଖିପାରୁଥିବେ। ଏଇଟା ଆମର ମେସିନ୍ ଯାଉଛେ ଆଗେ ଆଗେ, ରସି ବି ଲଗା ହେଇଛେ, ରସି ଲଗେଇକିରି ମରା ହେସି। ତ ଏଟା ଆମର କ୍ୟାମ୍ପ ସାଇଟ୍ ନା, ଜଷ୍ଟ ଗୋଟେ ବନ୍ଧଟେ ଥିଲା, ଏନା ଦେଖିପାରୁଥିବ ମାଛ୍ ମାରୁଛନ୍। ମାଛ୍ ଏରା କେନ୍ତା ଡେଉଛନ୍ ଦେଖିପାରୁଥିବ, ପୁରା ବହୁତ ଝୁରି ମାନେ ଅଛନ୍ ଏଠି। ବଡ଼ ବଡ଼ ମାଛ୍ ତ ନାଇଁ ଥାଏ, ଏନା ଝୁରି ଗୁରା କେନ୍ତା ସବୁ ଡେଉଛନ୍, ପୁରା ବହୁତ ଅଛନ୍, ଦେଖ କେନ୍ତା ଡେଉଛନ୍। ଦେଖୁଛେଁ ଭିଉ ପୁରା, ଏନା ପୁରା ମାଛର୍ ସୁଧେ ପୁରା ମାଛ୍ କେତନି କେତେ ପୁରା ଭରି ଯାଇଛନ୍। ବହୁତ ବଡ଼ ବନ୍ଧ ଏଟା। ମାଛର୍ ସୁଖେ ମାଛ୍ ପୁରା ଯେନ୍ତା ମାରୁଛନ୍ ନା, ଝୁରି ଗୁରା ଖାଲି ଦେଖୁଛନ୍। ବ୍ଲଗ୍‌ରେ ବନେଇ ରହ କଣ୍ଟିନ୍ୟୁ। ଆଉ ଯେନ୍ ଦେଖମା। ତ ଫ୍ରେଣ୍ଡ, ଆପଣମାନକେ ଇ ବ୍ଲଗ୍‌ଟା ଭଲ୍ ଲାଗିଥିବା, ବଢ଼ିଆ ଲାଗିଥିବା, ଆଉ ବଢ଼ିଆ କେନ୍ତା ଲାଗଲା, ପ୍ଲିଜ୍ କମେଣ୍ଟ କର, ଲାଇକ୍ କର, ସେୟାର କର, ଆଉ ଚ୍ୟାନେଲ୍ ଯଦି ନୂଆ ଅଛ ହେଲେ ପ୍ଲିଜ୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲ। Thank you.